ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆର୍ ଆଜିର୍ ଭିଡିଓରେ କଥା ହେମା ଆମେ ଯେନ୍ଟା କି ମହେନ୍ଦ୍ରା ଟ୍ରାକ୍ଟର ବିଷୟରେ, ଯେନ୍ଟା କି ଲୋକମାନେ ସରପଞ୍ଚ ନାଁରେ ବି ଯେନ୍ଟା କି ଜାନିଛନ୍। ଦେଖମା ବେଲେ ତ ଦର୍ଶକ ବନ୍ଧୁ, ଯେନ୍ଟା କି ମହେନ୍ଦ୍ରା B275 DI tractor. ଯଦି ଆପଣମାନେ ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର କିଣବାକେ ଚାହୁଁଛନ୍ କିମ୍ବା ପୁରୁଣା ଟ୍ରାକ୍ଟର ଯଦି ଆପଣମାନେ କିଣବାକେ ଚାହୁଁଛନ୍ ବୋଲେ ଇ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖବେ। ଓ ଯଦି ଆମର ଚ୍ୟାନେଲକେ ଆପଣମାନେ ଯଦି ନୂଆ କରି ବି ଆଇଛନ୍ ବୋଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଦର୍ଶକ ବନ୍ଧୁ, ପହଲା ତ ଆପଣମାନେ ମୁଇଁ କହିଦଉଛେଁ, ଯେନ୍ଟା କି ଟୋଟାଲ ବିଷୟ, ଯେନ୍ଟା କି ଟାୟାର, ଗାଡ଼ି କେନ୍ତା ଅଛେ, କିନ୍ଟା କେନ୍ତା ଅଛେ, ଟୋଟାଲ ସବୁ କିଛି ଇ ଭିଡିଓ ମାଧ୍ୟମରେ ଯେନ୍ଟା କି ଜାନିପାରବେ। ପହଲା ତ ଆମେ ଦର୍ଶକ ବନ୍ଧୁ କଥା ହେମା ବୋଲେ ମହେନ୍ଦ୍ରା B275 DI tractor, ଯେନ୍ଟା କି 40 HP ର ମଡେଲ। ଦେଖମା ବୋଲେ ତ ଇଟା ଯେନ୍ଟା କି ନୂଆ ମଡେଲିଂ, 2021ର ନୂଆ ମଡେଲିଂ ଇଟା ଯେନ୍ଟା କି ଟ୍ରାକ୍ଟର। ଯଦି ଟାୟାର ହିସାବେ ଯଦି କଥା ହେମା ବୋଲେ 13x28 ଯେନ୍ଟା କି ବଡ଼ ଟାୟାର ଲାଗିଛେ ଓ 6x0/16 tyre, ଯେନ୍ଟା କି 16 ଆଗରଟା ଯେନ୍ଟା କି ଆଗ ଟାୟାର ଲାଗିଛେ। ଆର୍ କଲର ଆପଣମାନେ ଦେଖବାକେ ଚାହୁଁଛନ୍ ବୋଲେ ବି ବହୁତ ବଢ଼ିଆ କଲର ଅଛେ, ତାର ଲୁକ୍ ବି ବହୁତ ବଢ଼ିଆ ଅଛେ, ଯେନ୍ଟା କି ସରପଞ୍ଚ ନାଁରେ ବି ଯେନ୍ଟା କି ଲୋକ୍ ଜାନିଛନ୍, ଆପଣମାନେ ଦେଖିପାରୁଥିବେ। ଆମେ ଏବେ ଯେନ୍ଟା କି ଗାଡ଼ିକେ ଷ୍ଟାର୍ଟ ମାରି କରି ଯେନ୍ଟା କି ଆପଣମାନକେ ଦେଖଉଛୁଁ, ଆପଣମାନେ ଗାଡ଼ି ଥରେ ଷ୍ଟାର୍ଟର ଆପଣମାନେ ଆବାଜ ବି ଜାନିପାରବେ, ଶୁନିପାରବେ। ଦେଖୁନ୍। ଆପଣମାନେ ଶୁନିପାରୁଥିବେ ଟ୍ରାକ୍ଟରର ସାଉଣ୍ଡ ଯେନ୍ଟା କି ଓ ବହୁତ ବଢ଼ିଆ ଦିଶୁଛେ ଗାଡ଼ି। ଟାୟାର ନୁ ଟୋଟାଲ ଅଲ୍ ଜିନିଷ ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲୁକ୍ ବି ଅଛେ। ଖାଲି ଆପଣମାନେ ଗାଡ଼ିର ହୁଡ୍ ବନାବାକେ ଚାହୁଁଛନ୍ ବୋଲେ ତ ବନେଇ ପାରବେ ଓ ସବୁ କିଛି ମସ୍ତ ଅଛେ। ଯଦି ଆମେ କଥା ହେମା ତାର ରେଟ୍ ଫେଟ୍ ବିଷୟରେ ବୋଲେ ଦର୍ଶକ ବନ୍ଧୁ, ଗାଡ଼ିର ଆମର କାଗଜ ପତର ଯେନ୍ଟା କି ଅଲ୍ ଜିନିଷ ସବୁ କିଛି ଅଛେ। ଓ ଆମେ ଯଦି ରେଟ୍ ହିସାବେ ଯଦି କଥା ହେମା ବୋଲେ ଆପଣମାନକେ 2,50,000 ଟଙ୍କା ପଡ଼ବା। ଯଦି ଆପଣମାନେ ନେବାକେ ଚାହୁଁଛନ୍ ବୋଲେ କମେଣ୍ଟ ମାଧ୍ୟମରେ ବି ଜଣାବେ। ଆଉ ଅନ୍ୟ କିଛି ବି ଆପଣମାନେ ଯଦି ଦରକାର ଅଛେ, ଜରୁର କମେଣ୍ଟ ମାଧ୍ୟମରେ କହେବେ, ଆପଣମାନେ ଯେନ୍ଟା କି ପାଇପାରବେ। ଗାଡ଼ିର ଅଲ୍ ସାଇଡ୍ ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଯେନ୍ଟା ଦେଖାଯାଉଛେ। ଏବେ ଆପଣମାନେ ଦେଖିପାରୁଥିବେ, ଇଞ୍ଜିନ୍ ବି ଯେନ୍ଟା କି ଆପଣମାନେ ଦେଖିପାରୁଛନ୍ ଓ ପମ୍ପ ସାଇଡ୍ ଆପଣମାନେ ବି ଜାଣିପାରୁଥିବେ, ବହୁତ ବଢ଼ିଆ ଅଛେ। ଓ ଏଇଟା ଯେନ୍ଟା କି ସୁଖା ଟେରିଂ, ପାୱାର ଟେରିଂ ନେଇସି। ବହୁତ ବଢ଼ିଆ ଅଛେ। ଆପଣମାନେ ଗିୟର ବକ୍ସ ବି ଯେନ୍ଟା କି ଦେଖିପାରୁଥିବେ, ଆଗକେ ବି ଆପଣମାନେ ଦେଖିବେ ଯେନ୍ଟା କି ମସ୍ତ ଯେନ୍ଟା କି ରହୁଛେ। ସିଟ୍ ବି ଦେଖିବେ ବୋଲେ ଆପଣମାନେ ବସବାର ସିଟ୍ ବି ବହୁତ ବଢ଼ିଆ ଅଛେ, ଦୁଇ ସାଇଡ୍ ବି ଯେନ୍ଟା କି ଠିକ୍ ଅଛେ, ଦେଖିପାରୁଥିବେ। ଲାଇଟ୍ ଫାଇଟ୍, ସିଟ୍, ଦୁଇ ସାଇଡ୍ର ଯେନ୍ ଗାର୍ଡ, ଟୋଟାଲ ଅଲ୍ ଜିନିଷ ଆପଣମାନେ ଯେନ୍ଟା କି ଦେଖିପାରୁଥିବେ। ଯଦି ଆପଣମାନେ ନେବାକେ ଚାହୁଁଛନ୍, ଜରୁର କମେଣ୍ଟ କରବେ, ଆପଣମାନେ ପାଇପାରବେ। ନମସ୍କାର।